ସ୍କୁଲ ଯାଇଥିଲୁ ଆଜି? ହଁ। ଆଉ ଗୋଟେ। ସମସ୍ତଙ୍କୁ ଜୟ ଜଗନ୍ନାଥ। ବନ୍ଦିତା ନାୟକ ୟୁଟ୍ୟୁବ୍ ଚ୍ୟାନେଲରେ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ମୁଇଁ ବି ବହୁତ ଭଲରେ ଅଛେଁ। ଆଉ ଇଟା ଆମର୍ ବାରିଆଡ଼େ ଅଛେ ମାଖନ୍ ପତର୍ ଫୁଲ୍ ଆଉ ମାଖନ୍ ପତର୍ ଶାଗ୍। ମୁଇଁ ତାକେ ବାଛି ବୁଛା କିନା କଟାକୁଟି କରି ଦେଇକିନା ଇଟା ଆଜି ରାନ୍ଧବି। ଆଉ ଆଜି ବହୁତ ଖରା ହଉଛେ, ତ ଖରା ହଉଛେ ତାର୍ ଲାଗି ମୁଇଁ ଆଜି ଭାତ୍ ନାଇଁ କରିକିନା ପଖାଲ୍ କରିଦେବି। ଆଉ ମାଖନ୍ ପତର୍ ଶାଗ୍ ରାନ୍ଧିକିନା ଆଉ କାଣା ଭଜା ଭୁଜି ଟିକେ କରିଦେମି। ତ ନିକେ ଇଟା ସରଲା ପରେ ନିକେ ମୁଇଁ କାଲି ଠାନୁ ଚାଉଲ୍ ଟିକେ ବାଛିଥିନି, ବହୁତ ସାରା ଖୁଦ୍ ଅଛେ। ଖୁଦ୍ ମାନେ ସବୁ ଡବାରେ ରଖିଦେଇଛେଁ। ତାକେ ନିକେ ମୁଇଁ ଅରୁଆ ଚାଉଲ୍, ଉଷୁନା ଚାଉଲ୍‌ର ସବୁ ବତୁରେଇ ଦେବି ବିରି ସାଙ୍ଗେନେ। ଆଉ ନେକ୍ସଟ ଦିନ ମୋର୍ ହେଇଯିବା ପିଠା। ତ ବିରି ଚାଉଲ୍ ମୁଇଁ ନେଇକେ ବତୁରେଇ ଦେଲି ଗୁଟେ ଜାଗାରେ। ଆଉ ଆଜିକାଲି ନେଇକେ ରବିବାର ଦିନ ନେଇକେ ଭାଇ ଇଟା ଆନିଥିଲା, ମାର୍କେଟିଂ କରିକିନା ଆନିଥିଲା ଇଟା କରଡି। ଆଉ ନୂଆ କରଡି ତ ମିଲବାଟା ମିଲୁଛେ, ବାକି ବହୁତ ରେଟ୍ ହଉଛେ। ଆଉ ନୂଆ କରଡିର ଟେଷ୍ଟ ଟା ବହୁତ ଅଲଗା। ଯେତେବେଲେ ବହୁତ ସାରା ମିଲି ଯାସି, ସେତେ ଏତେ ଭଲ୍ ନାଇଁ ଲାଗେ। ତ ମୁଇଁ ଇନ ନେଇକେ କରଡି ଟିକେ ମିଶେଇ ଦେଇଛେଁ, ତାର୍ ସାଙ୍ଗେ ନେଇକେ କଇଁସି ମାଖନ୍ ଟିକେ ବି ମିଶେଇ ଦେଇଛେଁ। ଆଉ ତାର୍ ଫୁଲ୍ ପତର୍, ତାର୍ ଫଲ୍, ତାର୍ ସବୁ କିଛି ନେ କରଡି ଟିକେ ପଡଲେ ଆଉ ବହୁତ ବଢିଆ ଲାଗ୍ସି। ପୁରା ଟେଷ୍ଟ ବହୁତ ବଢିଆ ଲାଗ୍ସି ମାଖନ୍ ପତର୍ ଶାଗ୍। ଆଉ ଦେଖ, ଏତ୍କି ଟିକେ କରଡି ବହୁତ ରେଟ୍ କେତେ ଥିଲା ଯେ ମୁଇଁ ତାକେ ଆସ୍ଲେ ପଚାରବି, ନାଇଁ ଜାନବାର୍ ତା। ଆଉ ଫ୍ରେଶ୍ ଫ୍ରେଶ୍ ସବୁ ଶାଗ୍ ସବଜି, ଭେଣ୍ଡି ଅଛେ, ବରବଟି ଅଛେ, ସବୁ ଶାଗ୍ ସବଜି ସେ କିଣି ଆନିଥିଲା ମାର୍କେଟରୁ। ଆଉ ଟିକେ ନିକେ ରେଟ୍ ଟିକେ କମିଛେ, ଇ ବଜାରରେ ଯାହା ଟିକେ ଟିକେ ରେଟ୍ କମିଛେ। କାଏଁଯେ ବଏଲେ ସବୁ ଚାଷବାସ ମାନେ ସବୁ ଆସିଗଲା ନା ଶାଗ୍ ସବଜିର, ତ ଗଲା ବଜାରରେ ଟିକେ ରେଟ୍ ଥିଲା, ଇ ବଜାରରେ ଟିକେ ଶସ୍ତା ହେଇଛେ। ଆଉ ଆମ ଘରେ ଏକା ଗୁଟେ ଡାଲାରେ ଦେଖ, ଏଇଟା ଥିଲା ନିକେ ଲେଟକନ୍ଦା। ଲେଟକନ୍ଦା ତାର ଭିତରୁ କେନ୍ତା ଗଜା ବାହାରିଛେ ଆଉ କେତେ ବଡ ଲହଟେ ବାହାରିଛେ ଦେଖ। ମୁଇଁ ତ ଦେଖିଲି ଆର୍ କାଣା ଏନ୍ତି ଲମ୍ବା ହେଇଛେ ବୋଲଛେଁ। ଦେଖୁଛେଁ ଯେ ନିକେ ଲେଟକନ୍ଦା ନିକେ ଗଜା ହେଇକିନା ପତର ତାର ବାହାରି ଗଲା ନା ସିଏ। ତାକେ ବାହାରେ ଯଦି ରୁପି ଦେଲେ ଜଲ୍ଦି ପତର ବାହାରି ଯିବା। ଆଉ ମୁସ୍କାନ ଗଧା ପଧା କରିକିନା ଆସ୍ଲା ଆଉ ତାର ବାଲ୍ କାଟିଦେଲା ପରେ ଦେଖ, ତାର ଚେହେରା ବହୁତ ଅଲଗା ଦିଶୁଛେ। ଆଉ ଖରା ମାସେ ବହୁତ ଗରମ ଲାଗୁଥିଲା, ହେଥିର୍ଲାଗି ତାର ବାଲ୍‌କେ ନେଇକିନା ମତେ କାଟବାକେ ପଡଲା, ନାଇହେଲେ ବହୁତ ବାଲ୍ ଥିଲା, ବହୁତ ଲମ୍ବା ଥିଲା, ତାର ଚୁଟି ହଉଥିଲା ଆଉ ତାର ଅଁଟେ ପଡୁଥିଲା ବାଲ୍। ଏବେ କାଟିଦେଲାକେ ଟିକେ ସିଏ ବି ଫୁରସତ ହେଇଗଲା। ଆଉ ଗାଧିକିନା ଆସ୍ଲା ପରେ ନିକେ ମୁଇଁ ଯେନ୍ତା ଝାଟି ହେସି ବାଲ୍‌କେ, ସିଏ ବି ହେନ୍ତା ବାଲ୍‌କେ ଛାଟି ହଉଛି। ଆଉ ମୁସ୍କାନର ତାର ଦେହ ବି 2 ଦିନ ହେଲା ଭଲ୍ ନାଇଁ ନା, ତାକେ ବି ନିକେ ମଝି ମଝିରେ ଜର୍ ଜର୍ ହଉଛେ, ବେଲେ ବର୍ଷାର ଲାଗି ମଝି ମଝିରେ ତାର ଦେହ ବି ଭଲ୍ ନାଇଁ ନା। ଫିର୍ ସ୍କୁଲ ଯାଉଛେ, ଫିର୍ ନିକେ ଘରେ ତାକେ ଖୁଆବାକେ ପଡୁଥିଲା, ସ୍କୁଲରେ ନିକେ ସେ ଯାଉଛେ 4 ବଜା ପତା ରହିକିନା ଫିର୍ ଆଉଛେ ଟାୟାର୍ଡ ହେଇକିନା, ଫିର୍ ଆସ୍ଲେ ଟିଉସନ୍ ଯାଉଛେ, ସେ ବି ହଇରାଣ ହଉଛେ। ତ ଏଇଟା ଥିଲା କାଲି ଗଲା ରାତିର ପରେଠା, ମୁଇଁ ନିକେ ତାକେ ଗୁଡ୍ ଟିକେ ମିଶେଇକିନା ଖାଇ ଦଉଛେ। ମତେ ବାସି ପରେଠା ବହୁତ ବଢିଆ ଲାଗ୍ସି ଆଉ ପୁରା ନରମ ଥିସି। ଆଉ ଗୁଡ୍ ଟିକେ ପକେଇକିନା ଖାଇଲେ କି ଗରମ ଗରମ ଚାରେ ଖାଇଲେ ନିକେ ବହୁତ ଟେଷ୍ଟ ଲାଗ୍ସି। ମତେ ତ ଏନ୍ତା ବାସିଟା ବହୁତ ବଢିଆ ଲାଗ୍ସି। ଆଉ କାହାକେ ପସନ୍ଦ ନାଇଁ ଲାଗଲେ ବି ମୁଇଁ ଏକା ଖାଏସି, ମତେ ଭଲ୍ ଲାଗ୍ସି। ଗୁଟେ ପଟକା ପରେଠା ଥିଲା ରାତିର, ଆଉ ମୁଇଁ ଏକା ଖାଇ ଦଉଛେ ସେଟାକେ। ଆଉ ମତେ ତ ବହୁତ ଭଲ୍ ଲାଗ୍ସି, ପୁରା ଦେଖ ନରମ ଅଛେ ପରେଠା। ଆଉ ମତେ ବହୁତ ବଢିଆ ଲାଗ୍ସି ରେ ବାସି ପରେଠା। ତାପରେ ମୁଇଁ ଇଆଡ଼େ ଖାଇ ଖୁଆ ସାରିଲା ପରେ ମୋର୍ ଯେନ୍ ବିରି ଚାଉଲ୍ ଥିଲା, ମୁଇଁ ନିକେ ତାକେ ନିକେ ଭଲସେ ନିକେ ଫୁନି ଫୁନା ଦେଲି। ଆଉ ଚୁପା ବାଲା ଡାଲି ଏଇଟା, ମୁଇଁ ନିକେ ବଡ଼ି ପକାବାର୍ ଲାଗି ଯେନ୍ ବିରି ଡାଲି ରଖିଥିଲି, ମାନେ ବନେଇ ପାରିନା, ଯେନ୍ଟା ଯେ ରହିଯାଇଛି। ତ ସେଟା ମଝି ମଝିରେ ମୁଇଁ କେବେ ନିକେ ବିରି ଚାଉଲ୍ ବତୁରେଇକିନା ପିଠା ପୁଠି ବନାବାର୍ ଲାଗି, ଇଟଲି ଫିଟଲି ବନେଇବାର୍ ଲାଗି ମତେ କାମ୍ ଦେସି। ତ ମୁଇଁ ନିକେ ରଖିଛେଁ। ଏ ଦି, ସାଇନି, ତୁଇ କେଁଟା ଖେଲୁ ଆଜି? ଭାତ୍ କେଁଟା ଖେଲୁ, ଶାଗ୍ କେଁଟା ଖେଲୁ? ଇମା, ସାଇନିର ମୁହେଁନେ କେତେ ସୁନ୍ଦର ତିଲ୍ ଗୁଟେ ଅଛେ, ଦେଖ, ଏଦି ଦେଖ, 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 ତିଲ୍। ଏଦି, ଏଦି ଗାଲେରେ କେତେ ସୁନ୍ଦର ତିଲ୍। ଏ ରିତିକ, ଆ ଦେଖିଆ ଭାଇ। ବଦମାସ, ଦୁଷ୍ଟ। ଆଇ ବେଟା, ତକିଆ ଉପରେ ନି ମାର, ଇ ବେଟା। ଆ, ପପି ଗୋଟେ ଦେ। ତ ସାହିନୀ ଆଉ କାବ୍ୟାଂଶ ଆମର୍ ସେଣ୍ଟରର ଛୁଆ ଦୁଇଟେ, ଆଉ ହେନ୍ତି ବି ଆମର୍ ରିଲେଟିଭ୍ ଭିତରର୍, ଆମର୍ ଭଞ୍ଜା ଘରର୍ ନନୀ ବାବୁ ଦୁଇଟେ। ତ ଆସିକିନା ଏନ୍ତି ଟିକେ ଖେଲି ଖୁଲା କିନା ଗଲେ ଦୁଇଟା। ଆଉ ସନ୍ଧ୍ୟା ବେଲେ ନାନୀ ଆଉ ମୁଇଁ ପଲେଇ ଆସ୍ନୁ ଆମର୍ ଗାଁର ଫୋରୱେ ରାସ୍ତା ଆଡ଼େ। ଆଉ ଫୋରୱେ ରାସ୍ତାରେ ବହୁତ ସାରା କାଗଜି ଫୁଲ୍ ଲାଗିଛେ, ବହୁତ ସାରା ସୁନ୍ଦର ସୁନ୍ଦର ଫୁଲ୍ ସବୁ ଲାଗିଛେ। ଆଉ ବର୍ଷା ଦିନିଆ ଫୁଲ୍ ସବୁ ଫୁଟି ଦେଇଛେ ଯେ ରୋଡ ସାରା ବହୁତ ସୁନ୍ଦର ଦେଖାଯାଉଛେ। ତ ନାନୀ ମୁଇଁ ନିକେ ଘରରୁ ଚାଲି ଆସ୍ନୁ ରୋଡ ଆଡ଼େ, ଟିକେ ଚାଲି ଚୁଲା କିନା ବୁଲି ବୁଲା କିନା ଟିକେ ଗନୁ। ଆଉ ସନ୍ଧ୍ୟା ବେଲେ ଟିକେ ବୁଲି ବୁଲା କିନା ଯଦି ଯିବ ବେଲେ ହାତ ଗୋଡ଼ ବି ଟିକେ ଖେଲସି ଆଉ ବହୁତ ବଢ଼ିଆ ଲାଗ୍ସି। ତ ଆମେ ଖେତ୍ ଆଡ଼େ ବି ଟିକେ ଯାଇଥିନୁ, ଖେତ୍ ଆଡ଼ୁ ବୁଲି ବୁଲା କିନା ଆସିକିନା ଏଟା ରାସ୍ତା ଆଡ଼େ ଆଇଛୁଁ। ତ ନାନୀ ଆର୍ ମୁଇଁ ଏଟା ରାସ୍ତା ଆଡ଼େ ଅଛୁଁ, ଆଉ ବେଲ୍ ବସା ବସି ପତି ନିକେ ଟିକେ ଚାଲା ଚୁଲି ହେନୁ ଆଉ ପରେ ଘରକେ ଗନୁ। ତ ରୋଡ ସାଇଡ୍ ରେ ଦେଖ କେତେ ସୁନ୍ଦର ସବୁ ଫୁଲ୍ ସବୁ ଲାଗିଛେ, ଆଉ କାଗଜି ଫୁଲର କଲର ସବୁ ବହୁତ ସାରା କଲରର ଅଛେ। ଆଉ ତାର୍ ଆଗକେ ଲାଗିଛେ ସବୁ କନିଅର ଫୁଲ୍ ମାନେ ବି ବହୁତ ସାରା ଲାଗିଛେ। ଆଉ କଲର ସବୁ ବହୁତ ସୁନ୍ଦର ଦେଖାଯାଉଛେ। ଆଉ ଏଇ ରାସ୍ତାରେ ବହୁତ ସ୍ପିଡରେ ଗାଡ଼ି ମାନେ ସବୁ ଆନା ଜାନା ହଉଥିସି। ଫୋରୱେ ରାସ୍ତା, ସବୁବେଲେ ଗାଡ଼ି ମଟର ବହୁତ ଆନା ଜାନା ହଉଥିସି। ତ ନିକେ ଟିକେ ସମ୍ଭାଲିକିନା ଚାଲବାର ପଡସି। ଏଇ ଜାଗାରେ ଟ୍ରକ୍ ମାନେ ସବୁବେଲେ ଆନା ଜାନା ଚାଲିଛେ। ତ ଦେଖ କାଗଜି ଫୁଲ୍ ସବୁ କେତେ ସୁନ୍ଦର ଦେଖାଯାଉଛେ ଦେଖ। ତାର କଲର ପୁରା ନିକେ ବର୍ଷା ଦିନେ ନିକେ ତାର ନେଚୁରାଲ କଲର ଏତେ ସୁନ୍ଦର ଦିଶୁଛେ ଯେ କହନି। ଖରା ମାସେ ତ ସବୁ ଫୁଲ୍ ଯାକ ଝଡ଼ି ଯାସି, ବାକି ବର୍ଷା ଦିନେ ବହୁତ ସାରା ଫୁଲ୍। ଆଉ ଇ ପାଖେ ଗୁଟେ ବି ଫୁଲ୍ ଗଛ ଅଛେ ଦେଖ, ପୂଜା କରସନ୍, ଯେନ୍ଟା କି ଗୁଟେ ହଲଦିଆ କଲରର ଫୁଲ୍ ଏ। ଆଉ ଇତାର ହଲଦିଆ କଲରର ବି ଫୁଲ୍ ଅଛେ ଆଉ ରେଡ୍ କଲରର ବି ଫୁଲ୍ ଅଛେ। ତ ଦେଖ କେତେ ସୁନ୍ଦର ଦିଶୁଛେ। ସବୁ ଆମର୍ ଗାଁର ଯେତେ ନିକେ ଆଏସନ୍ ଇନ ପୂଜା କରବାର୍ ଲାଗି, ରୋଡ ସାଇଡ୍ ରୁ ଏକା ସବୁ ଫୁଲ୍ ଯାକ ତୁଲିକିନା ନେଇଯାଏସନ୍। ଆଉ ମୋର୍ କିଚେନ୍ ଗାର୍ଡେନରେ ଦେଖ କେତେ ସାରା ମାଖନ୍ ସବୁ ଲଗେଇଛେଁ ମୁଇଁ। ଆଉ ଯେନ୍ଟା ଛୋଟ ଛୋଟ ଥିଲା ଟାଇମର କଥା ଦେଖ, ଏଇଟା ଖରା ମାସେ ଯେନ୍ ଅକ୍ଷୟ ତୃତୀୟା ବେଲେ ଲଗେଇଥିଲି, ଏବେ ସେଟା ପୁରା କେତେ ପୁରା ଝଙ୍କାଲିଆ ହେଇଗଲାନା। ଆଉ ଏଇଟା ମୋର୍ ଗୋଟେ ଅପରାଜିତାର ଫୁଲ୍, ଦୁଇଟା କଲର ଅଛି। ଆଉ ଏଇଟା ହେଲା ନାଇଟ୍ କୁଇନ୍ ଫୁଲ୍, ରାତି ବେଲେ ବହୁତ ବାସ୍ନା ଆଏସି। ଆଉ ଏଇଟା ଗୋଟେ ନେଇକେ ଚମ୍ପା, ତାର କଲର ନେଇକେ ଦୁଇଟା କଲର ଚମ୍ପା ଅଛି। ଆଉ ଏଇଟା ନେଇକେ ଗୋଟେ ମୋର୍ ଡ୍ରାଗନ ଫ୍ରୁଟ୍ସ, ଦେଖ କେତେ ଲମ୍ବା ହେଇକିନା ପଲେଇ ଗଲାନ ଛାନ୍ ଉପରକେ। ଆଉ ଇନ ନେଇକେ ମୋର୍ ଗୋଲାପ ଫୁଲ୍ ଫୁଟୁଛେ, ଦେଶୀ ଭେରାଇଟିର ଗୋଲାପ ଫୁଲ୍। ଖରା ମାସେ ତ ପୁରା ଫିକା ଦେଖାଯାଏସି, ଆଜିକାଲି ଦେଖ ପୁରା ଡାର୍କ ପିଙ୍କ ହେଇଯାଇଛେ, ସୁନ୍ଦର ଦେଖାଯାଉଛେ, ଏତାର ବାସ୍ନା ପୁରା ମହକି ଯାଉଛେ। ଆଉ କେତେ ପୁରା ଫୁଲ୍ ଏସି, ଗୁଚ୍ଛା ଗୁଚ୍ଛା ହେଇକିନା ଫୁଲ୍ ଏସି ଇନ। ଆଉ ଏଇ ପାଖେ ଅଛେ ମୋର୍ ନିକେ ମଲି ଫୁଲ୍, ଦେଖ ବର୍ଷା ଦିନେ ବି ମଲି ଫୁଲ୍ ବହୁତ ସାରା ଫୁଟୁଛେ। ଆଉ ଏବେ ବି ଦେଖ ଗଛେ ଅଛେ ତା କେତେ ସାରା ମଲି ଫୁଲ୍ ଅଛେ ଇନ। ତ ବର୍ଷା ଦିନିଆ ଫୁଲ୍ ମାନେ ବହୁତ ସୁନ୍ଦର ଲାଗ୍ସି। ଆଉ ନିକେ ତାର ଗୋଟେ ନେଚୁରାଲ ତାର ବାସ୍ନା ଗୋଟେ ଏତେ ବଢ଼ିଆ ଲାଗ୍ସି କହନି। ଆଉ ଏଇଟା ବାହାରେ କିଛି କିଛି ଜିନିଷ ମାନେ ମୁଇଁ ଶୁଖେଇ ଦେଇଛେ, ତେତିଲ୍ ଟିକେ ହେଲା, ମସଲା ଟିକେ ହେଲା, ବଡ଼ି ଟିକେ, ଚନା ଟିକେ ସବୁ। ଆଉ ଘର ଭିତରେ ନିକେ ସେଟା କେତେଟା ଜିନିଷ ନିକେ କେନ୍ତି ସୁରି ଟିକେ ବି ଲାଗି ଯାଉଥିଲା, ତ ମୁଇଁ ନିକେ ତାକେ ନିକେ ବାହାରେ ଟିକେ ଦେଇ ଦେଇଛେ। ଆଉ ଦେଖ ମୋର୍ ମାଖନ୍ ପତର୍ କେତେ ବଡ଼ ବଡ଼ ସାଇଜର ଦେଖ, ଆଉ ଖଡ଼ା ଅଛି ପାଖି, ଆଉ ଖଡ଼ାର ନିକେ ମଞ୍ଜି ବି ନିକେ ଜୁରି ଗଲାନା ଦେଖ, ଖଡ଼ା ବହୁତ ବଡ଼ ବଡ଼ ହେଇଗଲାନା। ଦେଖ ମଞ୍ଜି ଦେଖ, ଏନ୍ତା ରେତି ଦେଲେ ହାତେ ଦେଖ ପୁରା କେତେ ବଡ଼ ବଡ଼ ସାଇଜର କଲା କଲା କଲର ଦାନା ନିକେ, ଏଟା ସବୁ ଖଡ଼ା ବିହନ। ବାକି ମାଖନ୍ ଫଲବା କି କେନ୍ତା ଯେ କି ଜାନି, ନାଇଁ ଜାନି ହେବାର୍। ଫୁଲ୍ ଫୁଲା ବାକି ବହୁତ ସାରା ଫୁଲ୍ ଆଉଛେ, ମେଲ୍ ଫୁଲ୍ ଆଉଛେ, ଫିମେଲ୍ ଫୁଲ୍ ଏକା ନାଇଁ ଫୁଟବାର୍। ଆଉ ମରିଚ ଦେଖ କେତେ ସାରା, ମୁଇଁ ମରିଚ ବହୁତ ସାରା ଲଗେଇଛେଁ। ଏନା ମରିଚର ଫୁଲ୍ ଆସିଗଲାନା, ମରିଚର ଫ୍ରୁଟିଂ ହେଇଗଲାନା, ଆଉ କେତେଟା ମରିଚର ନିକେ ଫୁଲ୍ ଏବେ ଦଉଛେ, ଆଉ ଫଲ୍ ନାଇଁ ଧରବାର୍ ତା। ବାକି ବହୁତ ସାରା ମରିଚ ଅଛେ। ଇନ ମୁଇଁ ନିକେ ମରିଚକେ ନିକେ ଟିକେ ମଝି ମଝିରେ କୁଡ଼ା ଦେବି ବୋଲି ଭାବୁଛେଁ, କୁଡ଼ା କୁଡ଼ି ଟିକେ ନାଇଁ ଦେବାର୍, ହେଥିର୍ ଲାଗି ନିକେ ତାର ବୋଧେ ଫୁଲ୍ ଭଲସେ ଆଉଛେ, ଫଲ୍ ନାଇଁ ହେଇପାରବାର୍। ତ ଦେଖ, ଏନ କେତେ ସାରା ମରିଚ ଅଛେ, ଆଉ ଅଧା ମରିଚକେ ତ ମୋର୍ ନିକେ ମାଖନ୍ ପତର୍ ଶାଗ୍ ନିକେ ତାର୍ ଡିର୍ ଏକା ଢାବି ଦେଇଛେ, ଦେଖା ନାଇଁ ଯିବାର୍। ଆଉ ମତେ ନିକେ ଘରେ ଗଛ୍ ପତର୍ ଲଗାବାର୍ଟା ମତେ ବହୁତ ବଢ଼ିଆ ଲାଗ୍ସି। ମୋର୍ ବହୁତ ବଢ଼ିଆ ସଉକ୍ଟେ ଯେ ଟିକେ ନା ଟିକେ ଗଛ୍ ପତର୍ ଟିକେ ଲଗାବାର୍ ଲାଗି ମତେ ଭଲ୍ ଲାଗ୍ସି। ଆଉ ଇ ପାଖେ ମୋର୍ ନିକେ ଗୋଟେ କର୍ଲାର ଡିର୍ ଗୋଟେ ଯାଇଛେ ଦେଖ, ଯେନ୍ଟା କି ନିକେ ଛୋଟ୍ ଛୋଟ୍ କର୍ଲା ଏ। ଆଉ କେତେ ସୁନ୍ଦର ଦେଖ, ଛୋଟ୍ ଛୋଟ୍ କର୍ଲା ବି ଫଲିଛେ ଇନ। ଆଉ ଏଇଟା ବହୁତ ବଡ଼ ବଡ଼ ନାଇଁ ହୁଏ ନା, ଏଟାକେ ପୁଟି କର୍ଲା କହେସନ୍। ଆଉ କର୍ଲା ବି ବହୁତ ସାରା ଫଲ୍ ଆସିଗଲାନା। ଆଉ ଇ ନିକେ ଟାଇମ୍ରେ ଦେଖ, ଶାଗ୍ ତୁନ୍ ବି ଘରେ ନିକେ ନାଇଁ ଥିଲା ଟାଇମ୍ରେ ଚଲେଇଦେବା। ତ କିଣବାରଟା ବହୁତ ବଡ଼ ଜିନିଷ୍ ନାଇଁ ସେ, ପଇସା ତ ବଡ଼ ଜିନିଷ୍ ନାଇଁ ସେ, ସବୁ ମିଲିଯାଏସି। ବାକି ଘରର୍ ଜିନିଷ୍ ଗୁଟେ ଯେନ୍ ଟେଷ୍ଟ ଲାଗ୍ସି, ଯେନ୍ ଭଲ୍ ଲାଗ୍ସି, ସେ ଜିନିଷ୍ର କଥା ଏଇଟା। ତ ଏ ପାଖେ ଅଛେ ଗୁଟେ ବଟଗର ଫୁଲ୍, ଆଉ ବଟଗରର କେତେ ସାରା ଫୁଲ୍ ଆଇଛେ ଦେଖ, ବଟଗର ଫୁଲ୍। ଆଉ ତାର ପଛ ଆଡ଼େ ନିକେ ନାଗଚମ୍ପାର ଗୁଟେ ଖାନ୍ଦିଟେ ଲଗେଇଥିଲି ବର୍ଷା ଦିନେ, ବହୁତ ସୁନ୍ଦର କିନା ଦେଖ ବଞ୍ଚିଗଲା ଆଉ ଫୁଲ୍ ବି ଦେଇ ଦଉଛି। ଆଉ ଫୁଲ୍ କେତେ ସୁନ୍ଦର ଦିଶୁଛି ଦେଖ, ହ୍ୱାଇଟ୍ କଲର୍‌ର ନାଗଚମ୍ପା ଫୁଲ୍। ଆଉ ତାର ପତର ବି ପୁରା ନାଗଚମ୍ପା, ମାନେ ନାଗର ସେପ୍, ନାଗର ଫେଙ୍ଗର ସେପ୍‌ରେ ଦେଖାଯାଏସି। ଆଉ ଏଇଟା ଗୁଟେ କେଁ ଫୁଲ୍ ଯେ ମୁଇଁ ତାର ନାଁ ନାଇଁ ଜାନେ, ଯିଏ ଯଦି ଜାନିଛ ବୋଇଲେ କମେଣ୍ଟରେ କହବ। ଆଉ ପୁରା ଅରେଞ୍ଜ କଲର୍‌ର ଗୁଚ୍ଛା ଗୁଚ୍ଛା ହେଇକିନା ଫୁଟସି, ଆଉ କେତେ ସୁନ୍ଦର ଦେଖାଯାଏସି। ତ ଆମେ ଯାଇଥିନୁ ଇଟା ନାନୀ ତାଙ୍କର୍ ମା କେ ଦେଖି, ତାଙ୍କର୍ ମା ଦେହ ଭଲ୍ ନାଇଁ ନା, ତ ନାନୀ ତାଙ୍କର୍ ମା କେ ଇଟା ଦେଖି ଯାଇଥିନେ, ମୁଇଁ ବି ସାଙ୍ଗେ ଯାଇଥିଲି, ଦୁଇ ଜଣ ମିଶିକିନା ଆମେ ଯାଇଥିନୁ ଦେଖି। ଆଉ ବଡ଼ମାର ଦେହ ବି ଭଲ୍ ନାଇଁ ନା, କେଁ ଯେ ବେଲେ ସେ ବୟସ୍କ ଅନୁସାରେ ନିକେ ଥରେ ଦୁଇଥର ପଡ଼ି ପୁଡ଼ା ବି ଗଲେ ନା, ଆଉ କମଜୋରି ହେଇଯାଇଛନ୍ ବହୁତ। ଆଗର ଅପେକ୍ଷା ଏବେ ବହୁତ କମଜୋରି ହେଇଯାଇଛନ୍। ଆଗେ ବହୁତ ବଢ଼ିଆ ଥିଲେ ବଡ଼ମା, ତାଙ୍କର ହାତର ରନ୍ଧା ଖାନା, ଆଚାର ଖୁବ୍ ବଢ଼ିଆ ଲାଗ୍ସି। ଏବେ ତ ବଡ଼ମା ବିଲକୁଲ ବୁଢ଼ା ବୁଢ଼ୀ ହେଇଗଲେ ନା, ଆଉ ତାଙ୍କର ସୋର୍ ଥିତେ ଥିତେ ଆମେ ନିକେ ଟିକେ ଦେଖିକିନା ପଲେଇ ଆସୁଁ ବୋଲିକିନା ଭାବନୁ, ଆଉ ନାନୀ ଆର୍ ମୁଇଁ ପଲେଇ ଗନୁ। ନାନୀ ବି ଟିକେ ବସିକିନା ବଡ଼ମା ସାଙ୍ଗେ କଥାବାର୍ତ୍ତା ହଉଛନ୍। ତାଙ୍କର୍ ରୁମ୍ ବି ବିଲକୁଲ ଇଏ ନାଇଁ ନା, ସ୍ମେଲ୍ ନାଇଁ ନା, ବହୁତ ବଢ଼ିଆ ସେ ତାଙ୍କର୍ ଭାଉଜ ସଫା ସୁତର କରିଛନ୍। ବୁଢ଼ା ବୁଢ଼ୀର ଘର୍ ଭଲିଆ କିଛି ଏନ୍ତା ନାଇଁ ଲାଗବାର୍, ବହୁତ ସଫା ସୁତର ଅଛେ ଆଉ ବହୁତ ଭଲ୍ ଲାଗଲା। ଆଉ ଛନେ ଏଇଟା ଆମେ ଦେଖିକିନା ଆସ୍ନୁ। ତ ଆଜିର ଭିଡିଓକେ ଆମେ ଇ ପାଖେ ଏଣ୍ଡ କରୁଛୁଁ। ଫିର୍ ମିଲମା ଗୁଟେ ନେକ୍ସଟ ଭିଡିଓରେ। ଯଦି ଆଜି ମୋର୍ ଭିଡିଓ ଭଲ୍ ଲାଗଲା ବେଲେ ପ୍ଲିଜ୍ ଗୁଟେ ଲାଇକ୍, ସେୟାର, ସବସ୍କ୍ରାଇବ୍ ଟେ ସିଓର କରିଦେବେ। ଆଉ ଆଜିର ଭିଡିଓକେ ଆମେ ଇ ପାଖେ ଏଣ୍ଡ କରୁଛୁଁ। ଫିର୍ ମିଲମା ଗୁଟେ ନେକ୍ସଟ ଭିଡିଓରେ। ସେ ପତେ ମତେ ବିଦାୟ ଦିଅନ୍। ଟାଟା, ବାଏ ବାଏ। ବଡ଼ମା, ଏକଲା ନାଇଁ ଯିବ, ଧରିକିନା ଯିବ। ଏକଲା ନାଇଁ ଯିବ। ହଏ, ଧରିକିନା ଯିବ ସେମନକେ।